ହେ ଗାଇସ୍, କେନ୍ତା ଅଛ? ଆଶା କରୁଛେଁ କି ଆପଣମାନେ ବହୁତ ବଢ଼ିଆ ଥିବେ। ତ ଗାଇସ୍, ଆପଣମାନଙ୍କୁ ବରି କେନ୍ତା କରି ପକାସନ୍, ଇ ବରି ଯେନ୍ ଦେଖୁଛ, ଏନ୍ତା ବରି ପକାବାରଟା ଆପଣମାନଙ୍କୁ ବତାମି। ତ ଗାଇସ୍, ଇଟା ହଉଛେ ଆମର୍ ବିରି, ଆର୍ ଇ ବିରିକେ ବାଟବାର୍ ପଡ଼୍ସି। ତ ଏଥି କଖାର୍ ବି ମିଶସି। ତ ମୁଇଁ କଖାର୍ କେନ୍ତା କରି ଚାଞ୍ଚୁଛେଁ ଆପଣମାନଙ୍କୁ ଦେଖଉଛେଁ। ତ ଇଟା ହଉଛେ ଆମର୍ କଖାର୍, ଦେଖିପାରୁଥିବେ, ଇଟାକେ ଚାଞ୍ଚି ଦେମି। ତ ଚାଞ୍ଚି ସାରଲା ପରେ ଏନ୍ତା ଏକା ଦିଶସି କଖାର୍। ତ କଖାର୍ ଚାଞ୍ଚି ସାରଲା ପରେ ଇଟାକେ ଦି ଫାଲ୍ କରି କରି ଇଥିରର୍ ବିହନ୍ ସବୁ କାଢ଼ି ଦେବାର୍ ପଡ଼୍ସି। ତ ଇଟା ହଉଛନ୍ ଆମର୍ ମା ପୁଅ, ଯେନ୍ଟା ଦି ମା ପୁଅ କାଢ଼ି ସାରଲେ। ତ କାଢ଼ି ସାରଲା ପରେ ଇଠାନେ ମୋର୍ ମା କାଣା କରସି, ଇ ସେମେଲ୍ ଗେଡ଼ା ଯେନ୍ ଦେଖୁଛ, ଇ ସେମେଲ୍ ଗେଡ଼ା ଥି ରେତି ବସ୍ସି। ତ ଇଟା ମୋର୍ ମା ରେତି ବସ୍ଲା, ଆର୍ ବାରିକ୍ ବାରିକ୍ କରି ଇଟାକେ ରେତି ଦେବା ସବୁ। ରେତି ସାରଲା ପରେ ସବୁ ଇଟା କଲି କଲି ହେଇକରି ହିଟ୍ସି, ଆପଣମାନଙ୍କୁ ଟିକେ ଜୁମ୍ କରି କରି ଦେଖେଇ ଦଉଛେଁ। ତ ଏଇଠି ଦେଖିପାରୁଥିବେ, ବାରିକ୍ ବାରିକ୍ କରି ରେତି ଦେଲାନ। ଆର୍ ଏଟାକେ ରେତି ସାରଲା ପରେ ଏନ୍ତା ଇଟା ପଖନ୍ ଥି ଚେକା ହେସି, ଯେନ୍ଟା କି ପାଏନ୍ ନିକଲି ଯିବା ସବୁ। ଆରୁ ଇଟା ସକାଲେ ଉଠିକରି ଫେର୍ ପାରେ ଇଟାକେ ମିଲାବାର୍ ପଡ଼୍ସି। ତ ଇଟା କଖାର୍‌କେ ଆରୁ ଯେନ୍ଟା ଆମର୍ ବିରିକେ ବାଟ୍ଲାଟାକେ ଫେର୍ ମିଶାବାର୍ ପଡ଼୍ସି ଏନ୍ତା। ତ ଇଟା ଥାଲିରେ ଅଛି ଆମର୍ କଖାର୍, ଆର୍ ଇଟା ମିଶଉଛେ ସବୁ। ମିଶି ସାରଲା ପରେ ଆମର୍ ବରି ପକା ଷ୍ଟାର୍ଟ ହେଇଯାଏସି। ତ ଶାଢ଼ୀ ଗୁଟେ ଦୁନେଇ କରି ପାଏନ୍ ଦେଇକରି ଇଟା ହଉଛେ ଯେନ୍ଟା ପେଷ୍ଟ। ପେଷ୍ଟ ମାନେ ଯେନ୍ଟା କି ଆମେ ବରି ପକାମୁ। ତ ଏନ୍ତା ଆନିକରି ଇଥି ବରି ପକେଇ ଦେସନ୍, ଗୁଟେ ଗୁଟେ କରି ଏନ୍ତା ଦାଡ଼କେ ଦାଡ଼କେ ପକେଇ ଦେସନ୍। ପକେଇ ସାରଲା ପରେ ବରିଟା ଏନ୍ତା ଦିଶସି। ତ ଗାଇସ୍, ଆପଣମାନେ ମତେ କିଏ ସପୋର୍ଟ ନାଇଁ କରବାର୍, ପ୍ଲିଜ୍ ଇ ଭିଡ଼ିଓରେ ସପୋର୍ଟ କର, ସବସ୍କ୍ରାଇବ୍ କର ଆର୍ ଲାଇକ୍ କର। ଭିଡ଼ିଓ ବନାବାରଟା ବହୁତ ମେହନତ ରେ ଭାଇ, ମତେ ଟିକେ ସପୋର୍ଟ କର ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ।